ଆଜ୍ଞା ନମସ୍କାର, ମୁଇଁ ଦେବାଶିଷ କରାଲି। ଆପଣମାନଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍କେ ସ୍ୱାଗତ। ଆଜି ଆମେ ଡିସ୍କସ୍ କର୍ମା ଗୋଟେ ମାର୍ ଗୁହାରି ଉପରେ। ଆଜ୍ଞା, ହୁଏତ ମୋର କଥାଟା କେତେ ଜଣକୁ ଠେସ୍ ପହଞ୍ଚେଇ ପାରେ। ଯଦି ଆପଣଙ୍କର ମନକେ କିଛି ଆଘାତ ଲାଗବା ହେଲେ ମାଫ କରବେ। ଆଉ ଯଦି ମୋର କଥାରେ ଆପଣମାନେ ଏକମତ ଆଁ ବେଲେ କମେଣ୍ଟ ସେକ୍ସନରେ ନିଶ୍ଚୟ ଜଣାବେ। ଚାଲୁନ୍, ଭିଡ଼ିଓ ଷ୍ଟାର୍ଟ କର୍ମା। ଗୁଟେ ମାର୍ ଗୁହାରି। ଇଟା କେହି ନୁହେଁ, ସେ ଆମର ଗୁଟେ ମାଏ। ସେ ହେଉଛି ଆମର ଗୋମାତା। ହଁ ଆଜ୍ଞା, ଆଜି ମୁଇଁ ଆମର ଗୋମାତା ବିଷୟରେ ପଦେ କହିବି। ଆମର ହିନ୍ଦୁ ଧର୍ମରେ ଗାଏକେ ଆମେ ମାତାର ସମ୍ମାନ ଦେଇଛୁଁ। ପୁରାଣରେ ଲେଖା ଅଛି, ଗାଏର ଦିହେଁ 33 କୋଟି ଦେବାଦେବୀ ବାସ କରସନ୍। ଗାଏର ପାଞ୍ଚଟା ଉପାଦାନ ଗୁରସ, ଦହି, ଘି, ଗୋମୂତ୍ର ଆଉ ଗୋବରକେ ଆମେ ପଞ୍ଚଗବ୍ୟ ଭାବେ ଧାର୍ମିକ ପୂଜା ପାଠରେ କାମେ ଲଗାଉଛୁଁ। ଗାଏକେ ଆମର ଧର୍ମରେ ପବିତ୍ର କୁହାଯାଇଛି। ଗାଏକେ ଆମେ ପୂଜା କରୁଛୁଁ। ଦିୱାଲି, ଗୋବର୍ଦ୍ଧନ ପୂଜା, ନୂଆଖାଇ ଏନ୍ତା ପରବମାନକେ ଆମେ ଗାଏର ଆରତି କରୁଛୁଁ, ତାକେ ତିଲକ ଲଗାଉଛୁଁ, ଫୁଲମାଲା ପିନ୍ଧଉଛୁଁ, ଗୁଡ଼ ଚାରା ଖୁଉଛୁଁ। ଆମର ପ୍ରଭୁ ଶ୍ରୀକୃଷ୍ଣ ସ୍ୱୟଂ ଦ୍ୱାପର ଯୁଗେ ଗାଏ ଚରଉଥିଲେ ଆଜ୍ଞା। ହେଥିର୍ ଲାଗି ତାକର ନାଁ ପଡ଼ିଛେ ଗୋପାଲ ଆଉ ଗୋବିନ୍ଦ ବୋଲି। ଗାଏ ଖାଲି ଗୋଟେ ଜୀବ ନୁହେଁ ଆଜ୍ଞା, ସେ ହେଉଛି ଅହିଂସାର ପ୍ରତୀକ। ହେଲେ ଆଜ୍ଞା, ଥରେ ଚିନ୍ତା କରୁନ୍, ବର୍ତ୍ତମାନ ଆମେ ଆମର ଗୋମାତାର କାଣା ସେବା ଟିକେ କରିପାରୁଛୁଁ? ମଡ଼ର୍ଣ୍ଣ ଯୁଗର ମାୟାରେ ପଡ଼ିକରି ଆମେ ଆମର ସଂସ୍କାର, ପୁରାଣ ସଙ୍ଗେ ସଙ୍ଗେ ଆମର ମାଆକେ ବି ପାଶରି ଦେଲାନ। ଆଜ୍ଞା, ଭୁଲ କହୁଛେ ବେଲେ କ୍ଷମା କରବେ, କିନ୍ତୁ ଆଜି ଭିଡ଼ିଓଟା ପୁରା ଦେଖୁନ୍। ଥରେ ଆଜ୍ଞା ହେଇଛେ କାଣା, ଗୁଟେ ଗାଏ ତାର ବୃଦ୍ଧାବସ୍ଥାରେ ମୃତ୍ୟୁବରଣ କଲା ପରେ ଗୋଲକ ଧାମକେ ଗଲା। ପହଞ୍ଚିଲା ପରେ ଭଗବାନ ପଚରାଲେ, "ମାତା, ଏତ୍କି ଦିନ ପୃଥିବୀରେ ରହିକରି ଆସିଲ, ମତେ ଟିକେ କହ, ତମେ କାଣା କାଣା ଦେଖିଲ?" ଗାଏ କହିଲା, "ପ୍ରଭୁ, ଏଇ କଲି ଯୁଗର ମନୁଷମାନଙ୍କର କେତେଟା କଥା ଆଉ କାମ ମୁଇଁ ବୁଝି ନି ପାରିଲି। ସେନେ ଗୁଟେ ସମ୍ପ୍ରଦାୟ ଅଛନ୍, ଯେନ୍ମାନେ ଆମକେ ପୂଜା କରସନ୍ ଆଉ ଆମକେ ମା ବୋଲି ଡାକସନ୍। କିନ୍ତୁ ଆମେ ପ୍ରକୃତିରେ ଯାହାର ମା, ସେ ଆମର ନୁ ଗୁରସ ଟିକେ ଭଲ କରି ନି ପାଏ। କାଁଜେ କି ମନୁଷକେ ଆମର ଗୁରସ ଦରକାର। ଛୁଆ ଯଦି ଗୁରସ ପିଇବା ତ ମନୁଷ କାଣା ପାଇବା? ସେଥିର୍ ଲାଗି ଆମକେ ଆମର ଛୁଆ ନୁ ଦୂରେ ରଖସନ୍। ଯଦି ଝିଅଟେ ଜନମ କର୍ମୁ ବେଲେ ତ ଟିକେ ଭଲ ଲାଲନ ପାଲନ ହେଲେ କରସନ୍, ଆଉ ପୁଅ ହେଲା ବେଲେ ଗୁରସ କମିଯିବା କି ତାକେ ନେଇକରି ରାସ୍ତାରେ ଛାଡ଼ି ଦଉଛନ୍, ନେଲେ କଂସେଇ ସାଲେ ବିକି ଦଉଛନ୍। ଆମେ ଗୁରସ ଦେଉଥିବାର ତ ଘରେ ରଖୁଛନ୍, ଆଉ ଗୁରସ ବନ୍ଦ ହେଇଗଲେ ରାସ୍ତାରେ ଛାଡ଼ି ଦଉଛନ୍। ଭୋଗ ବିକଲତେ ତାକର ଘରକେ ଯିମୁ ହେଲେ ଆମକେ ପିଟୁଛନ୍, ନେହେଲେ ଗରମ ପାଏନ୍ ଫିକୁଛନ୍, କାହିଁ ଆସିଛୁ ବୋଲି। ଆଉ ଆଘର ଲେଖେ ପଡ଼ିଆ ନିନ ପ୍ରଭୁ, ଆମକେ ତାଜା ଘାସ ଟିକେ ବି ଖାଇବାର୍ ଲାଗି ନି ମିଲବାର୍। ବାଧ୍ୟ ହେଇକରି ଆମେ ଅଖାଦ୍ୟ ଖାଉଛୁଁ ଆଉ ବିଭିନ୍ନ ରୋଗର ଶିକାର ହେଇକରି ମରୁଛୁଁ। ଆଉ ସବୁନୁ ବଡ଼ ଆଶ୍ଚର୍ଯ୍ୟ ଆଉ ଦୁଃଖର କଥା, ଯେନ୍ମାନେ ଆମକେ ମା ବୋଲି ଭାବିକରି ପୂଜା କରୁଛନ୍, ସେହି ଲୋକମାନେ ଆମେ ବୁଢ଼ୀ ହେଇଗଲା ପରେ ଆମକେ ମାରିକରି ଖାଉଥିବାର ସମ୍ପ୍ରଦାୟ ହାତେ ବିକ୍ରି କରିଦଉଛନ୍।" ଭଗବାନ କହିଲେ, "କ୍ଷମା କରବ ମାତା, କଲି ଯୁଗେ ମନୁଷକେ ଶ୍ରେଷ୍ଠ ଜୀବ କରି ପଠେଇଥିଲି। ଭାବିଥିଲି ସେ ଅନ୍ୟ ଜୀବମାନକେ ରକ୍ଷା କରବା, କିନ୍ତୁ ସେ ନିଜେ ହିଁ ଭକ୍ଷକ ହେଇଗଲା। ଦିନେ ଏ ତାର ଭୟାନକ ପରିସ୍ଥିତିର ସାମ୍ନା କରବା ମନୁଷ, ଆଉ ତାର ଦୁଷ୍କର୍ମର ଫଲ ସେ ନିଶ୍ଚୟ ପାଇବା।" ଆଜ୍ଞା, ଯଦି ଆମେ ଗାଏକେ ମା ବୋଲି ଡାକୁଛୁଁ ତ ମା ଡାକର ମର୍ଯ୍ୟାଦା ରଖବାର୍ ଲାଗି ପଡ଼ବା। ଯିଏ ସାରା ଜୀବନ ଆପଣଙ୍କର ସେବାରେ ଲାଗଲା, କିଛିଟା ପଇସା ଲାଗି ତାକେ କଂସେଇକେ ଦେଇ ନି ଦଉନ୍। ସେ ଜୀବନଟା ତାକେ ନିଜର ଘରେ ରଖୁନ୍। ଘାସ ଟିକେ ଖାଇକରି ବି ବଞ୍ଚିଯିବେ ସେମାନେ, ଆଉ ଗଲାବେଲେ ଆପଣଙ୍କୁ ଆଶୀର୍ବାଦ ଦେଇକରି ଯିବେ। ସରକାରକେ ମୋର ଅନୁରୋଧ, ବିଫ୍ ଏକ୍ସପୋର୍ଟକେ ବନ୍ଦ କରାଯାଉ ଆଉ ଗାଏମାନଙ୍କର ଲାଗି ସବୁ ଅଞ୍ଚଳରେ ସେଲ୍ଟରର ବ୍ୟବସ୍ଥା କରାଯାଉ। ଦିନ ଥିଲା, ସାରା ବିଶ୍ୱ ଆମର ସନାତନ ଧର୍ମରୁ ଶିକ୍ଷା ପାଉଥିଲା। ସେ କୀର୍ତ୍ତିକେ ବଜାୟ ରଖବାର୍ ଲାଗି ଆମକେ ପଦକ୍ଷେପ ନେବାରକେ ପଡ଼ବା। ଆମର ପରିବେଶ, ଆମର ଜଙ୍ଗଲ, ଆମର ଜୀବଜନ୍ତୁ ତଥା ଆମର ପରମ୍ପରାକେ ରକ୍ଷା କରବାରକେ ପଡ଼ବା। ଆଜ୍ଞା, ଏତ୍କି କହିବି। ଭୁଲ ଥିଲେ ମାଫ କରବେ। ଆଉ ଆପଣମାନଙ୍କୁ ଭିଡ଼ିଓଟା ଭଲ ଲାଗିଥିଲେ ଭିଡ଼ିଓକେ ଟିକେ ସେୟାର କରିଦେବେ ଆଉ ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ। ଭିଡ଼ିଓଟା ଆପଣମାନଙ୍କୁ କେନ୍ତା ଲାଗଲା, କମେଣ୍ଟ ସେକ୍ସନରେ ନିଶ୍ଚୟ ଜଣାବେ। ଫେର୍ ଭେଟ ହେମା ଆଉ ଗୋଟେ ଭିଡ଼ିଓରେ। ଜୁହାର, ଜୟ ମା ସମଲେଇ, ଜୟ ଗୋମାତା, ରାଧେ ରାଧେ।